ଚାଲଲୁ, ଆମେ ବାହାରିଲୁ। ଫେର୍ ହେ ଲମ୍ବା ପ୍ୟାଣ୍ଟ ଫେର୍ ପିନ୍ଧଲୁ? ଖୁଲି ଦେ। କିଏ ପିନ୍ଧସି ଏନ୍ତା କରି ଦେଖ। ତ ଆମେ ଚାଲଲୁ, ଇଟା ବାହାରିଲୁ ନା, ବସ୍ ଆସୁଥିବା ନା, 10:30 ବାଜିଲା। ଏ ନାନୀ, ଶାଗ କି ନାଇଁ? ହଁ, ଚାଲ। ତ ନନୀ ଆରୁ ମୁଇଁ ଆରୁ ଅଂଶିକା କରି ଯାଉଛୁଁ। ଅଂଶିକାର ସେଣ୍ଟର ବନ୍ଦ ହେଇଗଲା ତାର ଲାଗି। ଚାଲ। ତ ବସ୍ ଚାଲନ୍ ଫେର୍ ଯିମା। କେନ୍ତା କେନ୍ତା ସପିଂ କର୍ମା ଯେ ଦେଖମା। ଅଂଶିକା ତାର ପସନ୍ଦ ଗୁଟେ ଅଲଗା ପ୍ରକାର ଥିସି କିନି, ହେଥିର୍ ଲାଗି ମୁଇଁ ଇଟାକେ ନାଇଁ ନିଏ। ସେ କିନି ମୋର୍ ପସନ୍ଦର କେତେବେଲେ ମନ୍ ନାଇଁ କରେ। ମୁଇଁ ମେହେନ୍ଦୀ ରଚାଲାଟା ବି ସେ ମନ୍ ନାଇଁ କରେ, ମୋର୍ ଡ୍ରେସ୍ ବି ମନ୍ କେ ନାଇଁ କରେ ସେ। ମନ୍ କରେ, ମନ୍ କରେ। ଧର। ତମର ସେ କଜଲ ବହୁତ ଭଲଟା ମାତର। ନେଇ ଯାଉଥି। ନି ଆସବାର୍ ତାଲି, ହେଁ, 11:30 ବାଜଲା ନା, ବାକି ଦିନ ଯେ 11 ବଜେ ପହଞ୍ଚିସି ସିନା, ଯେ ଆସବାର୍ ନାଇଁ ତାଲି ଯିମୁ କି ନାଇଁ ଯିମୁ, କାଁ, କେନ୍ତା କରମି ଇଟାକୁ? ଆସଲା କାଁ? ଇସ୍, ବସ୍ ଆସଲା ରେ। ଅଂଶିକା କେତେ ଖୁସ୍। ବସ୍ ହେଲେ ଖୁସ୍ ନା ଆମେ। ନାଇଁ ବେଲେ, ନାଇଁ। ତୋକେ ଡ୍ରେସ୍ ନାଇଁ ଘିନିଦେଲେ କେନ୍ତା କରବୁ ହେଟା କହ। ଏମିତି ବି ବନ୍ଦ ହବା ନା। ଆମେ ଯୋଉ ଯୋଉ ଯେନ୍ତା ଲେଟ୍ କରିଛେ ଆଜ୍ ଗାଡ଼ି ଯେ, ନି କେଁ? ମକେ ନଉଛ, ପଇସା ଭରବ ତମେ ବସ୍‌ର। ଅଂଶିକା ଦେବା। ହଁ। ବସ୍ ଆସ୍ଲା କେ ତାପରେ ଆମେ ଯାଇକରି ବସ୍‌ରେ ବସ୍‌ଲୁ, ବସ୍‌ଲା କେ ଆମେକେ ଆନିକରି ପହଞ୍ଚେଇଦେଲା ଇ ଦୁକାନ ପାସେ। ତ ଆମେ ଇନ ଫାର୍ଷ୍ଟ ଟାଇମ୍ ଆସିଛୁଁ ବୋଲେ, ତ ଆଗରୁ ନାଇଁ ଆସିଥାଇ। ତ ଇଟା ଶାଢ଼ୀ ଦେଖୁଥିଲୁ ନନୀ ମୁଇଁ, କେନ୍ କେନ୍ଟା ଭଲ୍ ଦିଶୁଛେ, ହେଟା ଭଲ୍ ଦିଶୁଛେ, ହେଟା ଭଲ୍ ଦିଶୁଛେ ବୋଲି। ତ ଏତ୍କି ଭିତରେ ଅଂଶିକା ଡ୍ରେସ୍ ଇଟା ଦେଖଉଥିଲେ, ଆରୁ ଅଂଶିକା ଇ ସାରାରାକେ ମନ୍ କରିଥିଲା। ସାରାରାରା କହେସନ୍ କି ସାରାରା କହେସନ୍ ଯେ, ତ ଇଟା କିନି ମନ୍ କରିଥିଲା। ତ ମତେ ଯେନ୍ଟା କି ବିଲକୁଲ ଭଲ୍ ନାଇଁ ଲାଗଲା ଇଟାର ପ୍ୟାଣ୍ଟ, ଆର୍ ଇ ଯେନ୍ ଫ୍ରକ୍‌ଟା ମନ୍ କରିଛେ। ତ ଇଟା କେନ୍ତା ଲାଗୁଛେ ଜରୁର ସେ କମେଣ୍ଟ କରି ଜଣାବେ। ଆରୁ କେନ୍ କେନ୍ଟା ନେଇଛେ ମୁଇଁ ଦେଖାମି ଆପଣମାନଙ୍କୁ। ଇଟା ଗୁଟେ ମନ୍ କରିଥିଲି ମୁଇଁ, ତ ପ୍ରାୟ ସବୁ ହି ହ୍ୱାଇଟ୍‌ରେ ଥିଲା, ଜଷ୍ଟ ଖାଲି ସେନ ଟିକେ ଟିକେ ଅଲଗା ଅଲଗା କଲର୍‌ର ଡିଫରେଣ୍ଟ ଡିଫରେଣ୍ଟ ଟାଇପ୍‌ର ଫୁଲ୍ କି ପତର୍ ଏନ୍ତା ବନିଥିଲା, ସବୁ କିନି ହ୍ୱାଇଟ୍। ତ ମୁଇଁ କହୁଥିଲି କିଛି ଅଲଗ୍ ଦେଖାଅ, ହ୍ୱାଇଟ୍‌ରେ ନା ଦେଖାଅ, କେତେ ହ୍ୱାଇଟ୍ କଲର୍‌ର ନେମୁ ବୋଲିକରି। ତ କେନ୍ତାଟା ଦରକାର, କାଣା ଦରକାର ବୋଲି ପଚରାଲେ ବି, ଯାହା ବି ଦିଅ, ଲେକିନ୍ ହ୍ୱାଇଟ୍ କଲର୍‌ରେ ନାଇଁ ଦିଅ ବୋଲି। ତ ଇନ ବି ଦେଖାଲେ ଯେ ଇଟା ବି ହ୍ୱାଇଟ୍ କଲର୍‌ରେ ହିଁ ଥିଲା। ବସ୍ ଖାଲି ସେନ କଲର୍ ଟିକେ ଟିକେ ଜଷ୍ଟ ଡିଫରେଣ୍ଟ ଥିଲା, ବାକି ସବୁ ହ୍ୱାଇଟ୍ କଲର୍‌ରେ ହିଁ ଥିଲା। ମାନେ ତାର୍ ବଡି ହ୍ୱାଇଟ୍ କଲର୍ ଆର୍ ବାକି ପ୍ରିଣ୍ଟଟା ଅଲଗା ଅଲଗା କଲର୍‌ରେ ଥିଲା, ଦେଖିପାରୁଥିବେ ଆପଣମାନେ ବି। ତ ଇଟା ବି ଦେଖାଲେ, ତ ଇଟା ବି ଭଲ୍ ଲାଗୁଥିଲା, ଲେକିନ୍ ହ୍ୱାଇଟ୍‌ରେ ଦୁଇଟା ଯାକ ନାଇଁ ନିଆ ବୋଲିକରି କହୁଥିଲି ମୁଇଁ। ଆଉ ଇଟା ଆର୍ ଦେଖାଅ, ଆର୍ ଦେଖାଅ, ଅଲଗା କିଛି ଦେଖାଅ ବୋଲି କହୁଥିଲି। ତ ବହୁତ ଭଲ୍ ଭଲ୍ ଡ୍ରେସ୍ ଥିଲା ବୋଲ ତ। ଆର୍ ଅଂଶିକା ଲାଗି ମୁଇଁ ଦୁଇଟା, ଆର୍ ଆୟୁର୍ ଲାଗି ଦୁଇଟା ମୁଇଁ ଦେଖାମି ଆପଣମାନଙ୍କୁ ବି। ତ ଭିଡ଼ିଓକେ ଗୁଟେ ଲାଇକ୍ କରିବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ ଯଦି ପହେଲା ଦେଖୁଛନ୍ ବେଲେ ଆମର୍ ଭିଡ଼ିଓ। ଆରୁ ନୂଆଖାଇ କାଣା ସପିଂ କରିଛନ୍ ଆପଣମାନେ ବି ଦେଖାବେ। ମୋର୍ ଲାଗି ମୁଇଁ କିଛି ବି ନା ନେବାର୍, ମୁଇଁ ବସ୍ ଖାଲି ଆୟୁ ଅଂଶିକା ଲାଗି ନଉଛେଁ। ତ ଇଟା ଗୁଟେ ଜିନ୍ସ ଥିଲା ଯେନ୍ଟା କି ମତେ ଭଲ୍ ନା ଲାଗଲା। କେତେ ଇଟା ପୁରା ପୁରା ଜିନ୍ସ ପିନ୍ଧାବ? ହାଫ୍ ଜିନ୍ସ ହେଲେ ଠିକ୍ ଅଛେ, ମତେ କିଛି ବି ଅସୁବିଧା ନାଇଁ ନା। ତ ଇ ଡ୍ରେସ୍ ଉପରେ ମୋର୍ ମନଟା ପୁରା ଆସି ଯାଇଥିଲା ବୋଲେ ତ। ଇଟା 300, 350 ଭିତରେ ଏନ୍ତା ପଡୁଥିଲା ଇ ଡ୍ରେସ୍‌ଟା ବୋଲେ ତ। କାରଣ ଇଟା 400 କେତେ ଗୁଟେ ଥିଲା କିନି, ତ 30% ଡିସକାଉଣ୍ଟରେ ଥିଲା। ତ ମୁଇଁ ପହେଲା ଯାଇକରି ପଚରାଲି ଯେ ଇଟା ଡିସକାଉଣ୍ଟ ଅଛେ କି ଇଟା ଫେର୍ ପଟାବାର୍ ପଡ଼ବା, ମାନେ ଏତ୍କି ଦେମି, ହେତ୍କି ଦେମି ବୋଲିକରି। ତ ତାପରେ କହିଲେ ନାଇଁ, ଇନ ଡିସକାଉଣ୍ଟ ଅଛି, ଆର୍ ଏତ୍କି ହେତ୍କି ଇଟା ପଟାପଟି ସିଷ୍ଟମ୍ ନାଇଁ ନା। ତ ହଁ, ତ ଫିକ୍ସ ରେଟ୍ କହ ହେଟା, ହେନ୍ତା ହେଲେ ହେଇନି। ତ ହଁ, ହେନ୍ତା ଫିକ୍ସ ରେଟ୍ ଏଖା କହିଲେ। ତ ତାପରେ ମୁଇଁ ଯାଇକରି ଦୁକାନେ ବାଛିଲି। ମତେ ଭଲ୍ ନାଇଁ ଲାଗି ଯେନ୍ ଇ ସବୁ ପଟାବାରଟା ନି କେଁ, କେତେ କଲ୍ କଲ୍ ହଉଥିବ, ମୁଡ୍ ଦୁଖି ଯାଏସି ମତେ, ଜାନିଛ। ସେ ବୋଲୁଥିବା ନାଇଁ ନାଇଁ, ଆମେ ବୋଲୁଥିବ ନାଇଁ ନାଇଁ, ତ ହେନ୍ତା ବିଲକୁଲ ଭଲ୍ ନାଇଁ। ତ ଇଟା ଅଂଶିକାର ମୁହଁ ପୁରା ଶୁଖିଗଲା ଯେତେବେଲେ ଇ ଡ୍ରେସଟା କିନି ଧରବୁ ବୋଲିକରି କହିଲି, ତ ସେଟାର ମୁହଁ ପୁରା ଶୁଖିଗଲା, ମୁଇଁ ନାଇଁ ବୋଲିକରି କହୁଥିଲା। ଆର୍ ଇଟା ପୁରା ନେଇକେଁ ବହୁତ ଭେରାଇଟି ଅଫ୍ ଥିଲା, ସମ୍ବଲପୁରୀ ଇଟା ମାନେ ଥିଲା ବୋଲ ତ, ଲେକିନ୍ ଆମକେ ଯେନ୍ଟା ଦରକାର ସେଟା ହିଁ ଆମେ ଆନମୁ। ଅଲଗା କିଛି ଦେଖିକରି କିଛି ଲାଭ୍ ନାଇଁ ନା। ବାକି ଆମର୍ ନନୀ ସବୁଆଡ଼େ ଦେଖୁଥିଲେ। ଆର୍ ଆମର୍ ନନୀ, ନନୀ ବୋଇଲେ କାହାକେ କହେସ ବୋଲିକରି, ତ ନନୀ ମାନେ ମୋର୍ ଝିଆରୀକେ କହେସି ଆମର୍ ନନୀ, ଆମର୍ ନନୀ ବୋଲିକରି। ନାଁ ନାଇଁ ଧରୁ ଆମେ କିନି, ହେଥିର୍ ଲାଗି। ତ ଇ ଡ୍ରେସଟା ଆମର୍ ଅଂଶିକା ଫେର୍ ଗୁଟେ ମନ୍ କରିଛେ, ତ କେନ୍ତା ଲାଗୁଛେ ଜରୁର ସେ କହେବେ, ଆରୁ ଲାଷ୍ଟରେ ଦେଖିବେ। ଆରୁ ତ ଇଟା କିନି ଇଟା ଫେର୍ ହ୍ୱାଇଟ୍‌ରେ ଏଖା ଥିଲା। ତ ଏନ୍ତା ପିନ୍ଧିଛୁ ବୋଲି କହେଲା କି ବି ସେ କିନି ମୁଇଁ ଇଟା ହିଁ ନେମି, ସେଟା ରେଡ୍ କଲର୍‌ରେ ହିଁ ତାର୍ ପସନ୍ଦ, ମୁଇଁ କାଣା କରମି ଆର୍ କହ। ତ ବସ୍ ସେଟା ଥିଲା କଥା। ଡ୍ରେସ୍ 2500 ଟଙ୍କା, 2500 କମାବ ଯେ। ହେନ୍ତା ନି ପସନ୍ଦ। ତୋର ବର୍ଥଡେ ବେଲେ ତୋର ବାପାକେ ଆନବୁ, ଇନେ ଗହନା କରିଦେବୁ। ଆଉ 15 ଦିନ, 15 ଦିନ ଭିତରେ। ଇନ ଇଟା ଆମେ ବସିଥିଲୁ, ସପିଂ କରି ସାରଲା ପରେ ଫ୍ୟାନ୍ସି ଷ୍ଟୋର୍ ଗଲା, ଯାଇକରି ଆସ୍ଲୁ। ଆରୁ ତାରପରେ ଇନ ବସିଥିଲୁ, ସିଙ୍ଗଡ଼ା ଖାଉଥିଲେ ଆମର୍ ଅଂଶିକା ନନୀ। ମୁଇଁ ତ ନାଇଁ ଖାଇଲି ସିଙ୍ଗଡ଼ା, ମତେ ବିଲକୁଲ ଭଲ୍ ନାଇଁ ଲାଗି, ସେଥିର୍ଲାଗି ମୁଇଁ ନାଇଁ ଖାଇଲି। ବସ୍ ଖାଲି ମୁଇଁ ବସିଥିଲି ହେନ୍ତା, ଦୁଇ ଜଣ ଖାଇଲେ। ତାରପରେ କିନି ଇନ ଫଲ୍ ଫ୍ରୁଟ୍ ଟିକେ ନେଲୁ ଆମେ, କଦଲୀ ଟିକେ, ସେଓ ଟିକେ ନେଲୁ ବୋଲ ତ। ଆରୁ ମୋର୍ ଅଲରାଉଣ୍ଡ ମାନେ ଦେଖବାର୍ ଲାଗି ଗଲେ 3000 ହିଁ ଖର୍ଚ୍ଚା ହେଇଯାଇଛେ ଆଜ୍। ତ ଇନ ସବୁ ଭେରାଇଟି ଅଫ୍ ଥିଲା, ତ ଆମେ ସବସେ କମ୍ ବାଲା ଦେଖିନୁ, କାରଣ ଯେ ଫ୍ରେଶ୍ ଦରକାର ଅଛି ଆମକେ, କାଣା ଟେଷ୍ଟ ଦରକାର ଅଛି, ବାକି କିଛି ଆମକେ ଦରକାର ନାଇଁ ବେନି ମୁଇଁ। ଆରୁ ଇନ ତାରପରେ ଆସିଗଲେ ବସ୍ ଷ୍ଟେସନ୍। ବସ୍ ଷ୍ଟେସନ୍ରେ ଇଟା ବସିଥିଲୁ, ଆରୁ ଦେଖିପାରୁଥିବେ ଉପରେ ପଙ୍ଖା ବି ଚାଲୁଛେ। ନନୀ ମୋବାଇଲ ଚାର୍ଜ କରି କରି ଉଣ୍ଡିଛନ୍, ଆରୁ ମୁଇଁ, ଅଂଶିକା ସଭେ ଥିଲୁ ବୋଲ ତ। ଆରୁ ଅଂଶିକା ଇନ ବୁଲୁଥିଲା ପଛଆଡ଼େ ଟହଲି ଟହଲି କରି। ତ କିଛି ଏନ୍ତା ଥିଲା ଆମର ଆଜିର ଜର୍ଣ୍ଣିଟା, ଆପଣମାନେ ତ ଦେଖୁଛନ୍। ତ ବସ୍କେ ଜଗିଥିଲୁ, ବସ୍ ଆସ୍ଲା ପରେ କିନି ଆମେ ଫିର୍ ବାହାରି କରି ଯିମା ଆମର୍ ଘରକେ। ତ ଆମର୍ କାମ୍ ବହୁତ ଜଲ୍ଦି ସରିଗଲା, ଲେକିନ୍ ବସ୍ର ଟାଇମିଂ ଠିକ୍ ନାଇଁ ଜାନିଛ ତ, 12-1 ବଜେ ଆସ୍ବ ବୋଇଲେ କାଣା ଆରୁ ସପିଂ କରବ? ତ ସବୁ ଦୁକାନ ବଜାର ବନ୍ଦ କରବାର୍ ଉପରେ ଥିଲା ନା, ଆରୁ ଆମେ ଜଲ୍ଦି ଜଲ୍ଦି ଟିକେ ସାଇର୍ ଦେନୁ ବୋଲେ ତ। ସତ୍ କହବାକେ ଗଲେ କେତେ ବଦମାସ୍ ହଉଛେ ମୋର୍ ଟୁକିଲ୍ ଦେଖୁଛ। ଆଜି ପୁରା ପୁରି କିନି ମୋର୍ 2500, 3000, 3100-200 ଅଧିକା ସେ ହେବା ଖର୍ଚ୍ଚା ହେଇଛି। ଥଣ୍ଡା ପିଉছি ଦେଖ। ଇ ଦେଖାବା ଯାଇକରି ଆୟୁକେ ଦେଖାବାର, ଆୟୁ ଫିର୍ ମୋର୍ ସାଙ୍ଗେ କଲି କରବା, ଯାହା ଲାଗଲା ନା। ମୋବାଇଲ ଖୁଲି ହେଇଗଲା ନା। ତୁଇ ଭିଡିଓରେ ଦେଖଉଛୁ କାନ୍ତି ଲାଗି, ସେ ଦେଖଲା ବେଲେ କେନ୍ତା ହେବା ହେତେବେଲେ? ବସ୍ ଆସବା ଟାଇମ୍ ହେଲା ନା ଆକ୍ଚୁଆଲି ବୋଲ ତ। ଆରୁ 3200 ଟଙ୍କା ଖର୍ଚ୍ଚା ହେଇଛେ। ସବୁ ଆୟୁର୍ ଦୁଇ ସାର୍ଟ ଡ୍ରେସ୍ ଘରକେ ଗଲେ ଦେଖାମି, ଅଂଶିକାର ଦୁଇ ସାର୍ଟ ଡ୍ରେସ୍ ଘରକେ ଗଲେ ଦେଖାମି, ବାକି ବହୁତ ଶସ୍ତା ପଡ଼ଲା। ସିନ୍ଧି କଲର୍ ତ ମତେ ବହୁତ ଶସ୍ତା ଲାଗଲା ଆକ୍ଚୁଆଲି, ସେ କପଡ଼ାକେ ଦେଖି କରି ବୋଲ କହୁଛେଁ। ଆରୁ ଦେଖିବେ, ଆପଣମାନେ ଦେଖିବେ ଆରୁ। ତ ତାର୍ ରେଟ୍ ବି ଦେଖାମି, ଡିସକାଉଣ୍ଟ 35% ପଡ଼ବା। ମୁଇଁ ପଟାରଟାରେ ମତେ ଭଲ୍ ନାଇଁ ଲାଗେ ବୋଲ ତ, ଡିସକାଉଣ୍ଟ କାଟିଦେଲେ ମତେ ଭଲ୍ ଲାଗ୍ସି। ପଟାରଟାରେ ମତେ ଭଲ୍ ନାଇଁ ଲାଗେ। 40%, 35, 40, 20 ଯେତେ ବି କଟୁ, ବାକି ମତେ ଡିସକାଉଣ୍ଟ କଟିଲେ ଭଲ୍ ଲାଗ୍ସି। ମତେ ସେ ପଟାବାରେ ମତେ ଭଲ୍ ନାଇଁ ଲାଗେ। ପହେଲା ପଚରାନି ପଟାବାରଟା କେ ନାଇଁ ହେଲା କି, ତାପରେ ହଁ, ଠିକ୍ ଅଛି। ତ ବସ୍ ସେଟା ଥିଲା କଥା। ଆରୁ ସପିଂ ତ ସରଲା, ମୋର୍ ଲାଗି କିଛି ବି ନାଇଁ କିଣି। ଫ୍ୟାନ୍ସି ଷ୍ଟୋର୍କେ ଯାଇଥିନୁ, ଫ୍ୟାନ୍ସି ଷ୍ଟୋର୍ ବାଲା କେଁ ବୋଲଛନ୍, କହେ ଯେ ଏତ୍କି କମ୍ ନା କେଁ, ମାନେ 120 ଟଙ୍କା ନେ ନନି, 120, 120 ଭିତରେ ମୋରଟା 40 ଟଙ୍କା ବସ୍ ଖାଲି। ତ 40 ଟଙ୍କା କି 30 ଟଙ୍କା ହେନ୍ତା ଖାଲି ବସ୍ ଓନ୍ଲି। ତ ସେଟା ଦେଖିକରି କିନି ଏତ୍କି କମ୍ ଆଜି ବୋଲଛନ୍। ତ ଏତ୍କି କମ୍ ବୋଇଲେ ମୋର୍ ପାଖେ ସବୁ ଅଛି, ତ କାଏଁ ଯେ ଆର୍ କିଣିମି କହ? ବିନା ଫୋକଟ୍ରେ ଫେର୍ ପଇସା ଖର୍ଚ୍ଚ, ଯଦି ପଇସା ଆସୁଛି ତ ଏଇଟା ଅଲଗା କଥା, ମୋର୍ ପାଖେ ନାଇଁ ବୋଲିକେ। ତ ମୁଇଁ କହିଲି ନାଇଁ, ନାଇଁ, ସବୁ ଅଛି ବୋଲିକେ ନାଇଁ କିଣବାର୍ ନା ବୋଇଲି। କିଛି ନାଇଁ ନା, ଆକ୍ଚୁଆଲି ମତେ କିଛି କିଣବାର୍ ବି ନାଇଁ ନା, ତ ହେଥିଲାଗି। ସାବିତ୍ରୀ ବ୍ରତ ବେଲେ ଅଛି କିଛି ଚୁଡ଼ି ତ ଏବେ ତକ୍ ବି ବିନେ ବି ନାଇଁ ପିନ୍ଧବାର୍ ଜାନି ମୁଇଁ, ତ କିଛି କାନଫୁଲ ବି ପ୍ରାୟ ନାଇଁ ପିନ୍ଧବାର୍। ତ ଶାଢ଼ୀ ବି ଗୁଟେ ଥର ବସ୍ ଖାଲି ପିନ୍ଧିଛେଁ, ତ ହେଥିଲାଗି ହେଇଯାଉ, it's okay. ତ ବସ୍ ସେଟା ଥିଲା କଥା, ଲେକିନ୍ ଘର୍ ଗଲା ପରେ କଥା ହେମି ମୁଇଁ। ନାଇଁ କହେସନ୍ କେ, ସୁନ୍ଦର ଦୃଶ୍ୟର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଇ। ତ ହେନ୍ତା ଏନ୍ତା ଟାଇମ୍ରେ ନାଇଁ କେଁ ସବୁ ସାଇଡ଼୍ରେ ଯେନ୍ ଗ୍ରୀନ୍ ଗ୍ରୀନ୍ ନାଇଁ ଦିଶୁଥିସି। ଆର୍ ସେନ ଫେର୍ ଗୁଟେ ସେ ଯେନ୍, ଆମର୍ ଆଡ଼େ ତ କୁସ୍ଖର୍ ଫୁଲ୍ କହେସନ୍, ଆପଣମାନଙ୍କର୍ ସାଇଡ଼୍ କାଣା କହେସନ୍ ଯେ କିଜାନି। ତ ଇଟା ପୁରା ହ୍ୱାଇଟ୍ ଦିଶୁଥିଲା ସବୁ ଆଡ଼େ ଦେଖିଲେ। ତ ଇଟା କିନି ନୁଏଦ୍ ଆସୁଛେ ବୋଇଲେ ବୁଏଡ଼୍ ଆସୁଛେ। ତ ଆମେ ଇଟା ଦେଖି ଦେଖି ଯାଉଥିଲୁ ସବୁ। ଆମେ ଝରକା ପାଖେ ବସିକରି ଅଂଶିକା ଆର୍ ମୁଇଁ ଦୁଇ ଜଣ ଯାକ। ତ ଦୁରିଆରୁ କିନି ଗୁଟେ ଜାଗାରେ ପୁରା ଧୂପ୍, ମାନେ ପୁରା ଧୂପ୍ ଦିଶୁଛେ। ସେ ଜାଗାରେ କିନି ଡ୍ରୋନ୍ ସଟ୍ ନେଲେ ଏକ ନମ୍ବର ଦିଶତା। ବସ୍ ରିଲ୍ସ ବନାବାର୍ ଲାଗି। ଦୁରିଆରୁ ଦେଖି ପାରୁଥିବେ, ପୁରା ହ୍ୱାଇଟ୍ ଦିଶୁଛେ, ପୁରା ହ୍ୱାଇଟ୍। ତ ବହୁତ ସୁନ୍ଦର ଦିଶୁଥିଲା। ଆରୁ ଭିଡିଓରେ ବହୁତ ସ୍ପିଡ୍ ଅଛି ଗାଡ଼ି ବେଲକେ କିନି ଆପଣମାନଙ୍କୁ ଟିକେ ହେତେ ଭଲ୍ ବି ନାଇଁ ଦିଶୁଥିବା, ଲେକିନ୍ ଏତେ ସୁନ୍ଦର ଜାଗା କିନି ମତେ ମାନେ ବିଶ୍ୱାସ ନାଇଁ ହଉଥିଲା ଏତେ ସୁନ୍ଦର। ମୁଇଁ ନନୀକେ ହେ ଦେଖ ନନୀ, ହେ ଦେଖ ନନୀ ବୋଲୁଥାଏଁ ଇଟା ମାନେ ବୋଲ ତ। କେତେ ମସ୍ତ ପୁରା ହାୱା ଆସୁଥିଲା ଜାନିଛ, ପୁରା ଫୁର୍ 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 ପୁରା ବାଏର୍ ଉଡୁଛେ ଦେଖୁଛ। ପୁରା କିନି ଝରକା ଖୁଲି ଦେଲା କି ପୁରା ଏତେ ବୋତରେ ଝୁମରା ଲାଗୁଥିଲା କିନି, କାଣା କହେମି। ତ ଆମେ ଘର୍ ପାଖାପାଖି ଖେଟଲୁ ନା, ଘରକେ ଯାଇ ସାରି କରି ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ ତ। ହେ ଆସ୍ଲୁ, ଆସିକି ଚେଞ୍ଜ ବି କରି ପକାଲି ମୁଇଁ। ଖରା କଲେ ଯେ ଲାଇଟ୍ ନାଇଁ ନା, ଲାଇଟ୍ ଥିବା ବେଲେ ସେନ୍ ମୁଇଁ ଏଇଟା ଟିକେ ଲିପି ପକେଇଥିତି, ଆମର ଟ୍ରାନ୍ସଫର୍ମର ଖରାପ ହେଇଯାଇଛେ ପରେ, ହେନ୍ତା ବୋଲୁଥିଲେ ବୋଲେ ତ। ତ ଲାଇଟ୍ ଯଦି ଥିତା ବେଲେ ମୁଇଁ ଭିତରେ ଲିପି ପକାତି। ମୋର୍ ପାୱାର ବ୍ୟାଙ୍କରେ ବି ଚାର୍ଜ ନାଇଁ, ନହେଲେ ରିଙ୍ଗ ଲାଇଟ୍ ଜଲାତି, ସୋଲାର ବି ଆମର୍ ତେ ନାଇଁ ନା, ମୋବାଇଲ ଚାର୍ଜ ନାଇଁ ନା, ତ ହେଥିଲାଗି ଲିପି ବି ନାଇଁ ପାରବାର୍। ପର୍ଚି ଟିକେ ଆଜି ଲିପିଥିସି, ଏକା ସାଙ୍ଗେ ସାରିଦେମି ଦୁଇଟା କ୍ୱାର୍ଟର ବୋଲିଥିନି ଯେ ତ ନାଇଁ ହେଇପାରେ। ତ ଡ୍ରେସ୍ ବହୁତ ଭଲ୍ ଭଲ୍ ପଡ଼ିଛେ, ଆପଣମାନଙ୍କୁ ଦେଖାମି ମୁଇଁ। ଏବେ ଟିକେ ଜଷ୍ଟ ରେଷ୍ଟ ନେସି, ଦାଲି ବୁଆ ପାଏନ୍ ପୁନା ଟିକେ ପିସି, ତାରପରେ ଯାଇକରି କଥାବାର୍ତ୍ତା ହେମି। ସୋ ଫ୍ରେଣ୍ଡସ୍, ଚାଲନ୍ ଫିର୍ ମୁଇଁ ଆପଣମାନଙ୍କୁ ଦେଖାସି। ତ ଏବେ ଜଷ୍ଟ ଝୁନୁକେ ଭିଡ଼ିଓ କଲ୍ କରିଥିଲି ଆରୁ ମୁଇଁ ଦେଖଉଥିଲି। ତ ସେଥିର୍ଲାଗି ମୁଇଁ ଭାବିଲି ଚାଲ ଆପଣମାନଙ୍କୁ ବି ଘାଏ ଦେଖେଇ ଦେସି। ତ ଇଟା ପୁରା ହେଭି ଅଛି, ପୁରା ଏତେ ଓଜନ ଅଛି, କାଣା କହେମି। ତ ଇଟାର ଝଗା କିନି ପୁରା ଇଆଡ଼େ ଆର୍ ଇଆଡ଼େ, ଇଆଡ଼େ ଇଆଡ଼େ ହଉଥିଲା, ତ ବହୁତ ଭଲ୍ ଲାଗୁଥିଲା। ଲେକିନ୍ ଯେବେ ବି ଅଂଶିକା ଲାଗି ଡ୍ରେସ୍ ଘିନ୍ସି, ଟୁଟା ନିକେ ବାନ୍ଧବାଟା ଏକା କାଏଁ ଯେ ଥିସି, ମୋର୍ ଧ୍ୟାନ ହିଁ ହେନକେ ନାଇଁ ଗଲା। ତ ଇଟା ଯଦି କିନି ବାନ୍ଧବ ବେଲେ ସେ ବାନ୍ଧି କରି ରଖେ ନାଇଁ, ଜାନିଛ କିନି। ତ ଇଟା ଗୁଟେ ମତେ ଠିକ୍ ନାଇଁ ଲାଗଲା। ବାକି କେନ୍ତା ଲାଗୁଛେ ଡ୍ରେସଟା? ଇଟାର କିନି ହାତ୍ ଅଛି ଆର୍ ହାତ୍ ଉପରେ ଫିର୍ କଭର୍ ବି ଅଛି ବୋଲ ତ। ଆରୁ ଇଟା ତାର ଫ୍ରଣ୍ଟ ସାଇଡ୍ ଆର୍ ବେଲ୍ଟ ଅଛି ଆରୁ ଲେୟାର ଲେୟାର କରିକିନି ଏନ୍ତା ଡ୍ରେସ୍ ଅଛି। ଆଉ ଇଟା ପ୍ୟାଣ୍ଟ କିନି ବହୁତ ଭଲ୍ କ୍ୱାଲିଟି ଅଛି, ମାନେ ପୁରା ମୁଟା ଲେଗିସ୍ ପ୍ୟାଣ୍ଟ ଯେନ୍ ନାଇଁ, ଲେଗିସ୍ ଜିନ୍ସ କହେସନ୍ ଏନ୍ତା। ତ ହେନ୍ତା ପୁରା ମୁଟା ଅଛି ଆର୍ ଇଟାକେ ମୁଡ଼ି କରି ପିନ୍ଧବା ବୋଲ ତ, ମାନେ ତଲ୍ ସାଇଡ୍ ମୁଡ଼ି କରି ସିଲେଇ ଦେମି। ତାର ନେକ୍ସଟ ହେଟା କିନି ମତେ ପଡ଼ିଥିଲା 700 ଏନ୍ତା ପାସାପାସି ପଡ଼ିଥିଲା। ଆର୍ ଇଟା ଟିକେ କମ୍ ପଡ଼ିଥିଲା, ଇଟା କିନି ହେଇ 400 କି କେତେ ଏନ୍ତା, 400 କେତେ ଗୁଟେ ଏନ୍ତା ପଡ଼ିଥିଲା ବୋଲେ ତ। ସବୁ ହେଇକରି କିନି ଆୟୁ ଅଂଶିକାଟା ହେଇକରି 2650 ଟଙ୍କା ପଡ଼ିଥିଲା। ତ ଇଟା ରେଟ୍ ମାନେ କିନି ସବୁ 30% ଏନ୍ତା ଡିସକାଉଣ୍ଟ ହେଇଥିଲା। ତ ସବୁଥିର୍ ରେଟ୍ କିନି ମତେ ସୋର୍ ବି ନାଇଁ ଆସବାର୍। ତ ଇଟା ଝଗା ଯେନ୍ଟାକି ଆପଣମାନେ ଦେଖିଥିଲେ, ଇଟାର ଉପରେ ହିଁ ଅଂଶିକାର ମନ୍ ଯାଇଥିଲା। ଆୟୁରଟା ବସ୍ ଖାଲି ମୁଇଁ ସେନ ଭିଡ଼ିଓ ସୁଟ୍ ନାଇଁ କରିଥିଲି। ତ ଇଟା ଗୁଟେ ବ୍ଲାକ୍ ଟାଇପ୍‌ର ଜିନ୍ସ, ଇଟା ବ୍ଲାକ୍‌ରେ ଆସ୍ବା ବୋଲେ ତ, ବ୍ଲୁରେ ନାଇଁ ଆସେ, ବ୍ଲାକ୍, ହଁ, ଡାର୍କ ବ୍ଲୁ ନାଇଁ, ଡାର୍କ ବ୍ଲୁରେ ଆସ୍ବା, ବ୍ଲାକ୍‌ରେ ବି ନାଇଁ ଆସେ। ତ ଇଟା ଟିକେ କମ୍ ପଡ଼ିଥିଲା। ଇ ଜିନ୍ସଟା ପାଖାପାଖି 400 ଏନ୍ତା ପଡ଼ିଥିଲା ବୋଲେ ତ। ଆରୁ ଇ ଜିନ୍ସରେ ସମ୍ବଲପୁରୀ ସାର୍ଟ, ଯେନ୍ଟାକି 350 ଟଙ୍କା ଏନ୍ତା ପଡ଼ିଥିଲା। ଦେଖିପାରୁଥିବେ, ଇଟା ହଉଛେ ସେ ସମ୍ବଲପୁରୀ ସାର୍ଟ, ମାନେ ଇଟା ଅଲଗ୍ ଅଲଗ୍ ଆସିଥିଲା ବୋଲେ ତ, ବାକି ହେ ଜିନ୍ସରେ ପିନ୍ଧିଲେ ଭଲ୍ ଦିଶବା ବୋଲେ ମୁଇଁ ଇଟା ଆନି ପକାଲି ଆୟୁର୍ ଲାଗି। ମତେ ବହୁତ ମନ୍ ଲାଗଲା କିନି, ହେଥିର୍ଲାଗି ଆନି ପକାଲି। ବାକି ସିଲାଲେ ବହୁତ ପଡ଼ସି ବୋଲିକରି କହେସନ୍, ପୁରା ହାଫ୍ ଫୁଲ୍ ଡ୍ରେସ୍ ବୋଲେ ତ। ଇଟା କିନି ସେ ଯେନ୍ ସିରମେଟ୍ କଲର୍, ସୁରମା କଲର୍ କହେସନ୍ ସାୟଦ୍। ତ ଇଟାର୍ କିନି ସାଇଡ୍‌ରେ ବି ପକେଟ୍ ଅଛେ, ବ୍ୟାକ୍‌ରେ ବି ପକେଟ୍ ଅଛେ, ଫ୍ରଣ୍ଟରେ ବି ପକେଟ୍ ଅଛେ। ଆରୁ ଯଦି ଢିଲା ହେବା ଗଣ୍ଠାବାର୍ ଲାଗି ରସି ବି ଅଛି। ତ ଇଟା ମତେ ଟିକେ ଅଧିକା ରେଟ୍ ପଡ଼ିଥିଲା। ଆରୁ ଇଟା ଯେନ୍ ସାର୍ଟ ନେକା, ଇଟା ବି ମତେ 300 ଏନ୍ତା ପଡ଼ିଥିଲା। ତ ହେଟାର୍ ସାଙ୍ଗେ ହେଟା ଭଲ୍ ଯିବା ବାଗି ଲାଗଲା, ତ ହେଥିର୍ଲାଗି ମୁଇଁ ଆନି ପକାଲି। ତ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ସେ କମେଣ୍ଟ କରିକି ଜଣାବେ। ଆମେ ନାଇଁ ପିନ୍ଧିଲେ କାଁ ହେଲା, ଆମର୍ ଛୁଆମାନଙ୍କର୍ ଲାଗି ସବୁ କିଛି ତ କରିପାରମୁ, ହେ କି ନି? ତ ନାଇଁ, କିଛି ନାଇଁ ଆନି। ତ ବସ୍ ସେଟା ଥିଲା କଥା। ମୋର୍ ଲାଗି କିଛି କିଛି ବି ନାଇଁ ଆନି, ବସ୍ ଖାଲି ମୁଇଁ ମେହେନ୍ଦି ଦୁଇଟା ଆନିଛେ ଆର୍ ଚୁଟକି ସାରି ଆନିଛେ। ଗୁଟେ ମେହେନ୍ଦି ମୁଇଁ ଲଗାମି, ଗୁଟେ ଅଂଶିକା ଲଗାବା। ତ ବସ୍, ମୋର୍ ଛୁଆମାନେ ଖୁସ୍ ତ ମୁଇଁ ଖୁସ୍, ଆର୍ କାଣା ତାଲି। ତ ଇନ ପିଙ୍କ ଗୁଟେ ଥିଲା, ପିଙ୍କ ମାନେ ସେ ଯେନ୍ ଛୁଞ୍ଚି ନାଇଁ କେଁ, ହେଟା ଗୁଟେ ଥିଲା ବୋଲେ ତ ଡ୍ରେସ୍‌ରେ। ତ ଫେର୍ ଲଗେଇଦେଲି। ଆରୁ ଡ୍ରେସ୍‌ଟା ଯେବେ ନୂଆଖାଇ ହେବା ସେବେ ପିନ୍ଧବେ, ଗୁଟେ ଗଣେଶ ପୂଜା ଦିନ ପିନ୍ଧବା, ଗୁଟେ ଇ ଦିନ ପିନ୍ଧବା ବୋଲେ ତ। ଆରୁ ଆମର୍ ଘରେ ଇଥର ଯାଇଥିଲା ଘିନି ଦେଇଥିଲେ ଆୟୁକେ ଆର୍ ଅଂଶିକାକେ, ଇଟା ଗୁଟେ ଟିକେ ଜଷ୍ଟ ଡ୍ୟାମେଜ୍ ହେଇଯାଇଛେ, ଆରୁ ସେଟା ନାଇଁ ପିନ୍ଧନ୍ ନା, ସେଟା ତ ରାଖୀ ଦିନ ପିନ୍ଧି ସାରିଲେ, ସେଟା ନାଇଁ ପିନ୍ଧନ୍ ନା, ଏଇଟା ଜଷ୍ଟ ଟିକେ ଟିକେ ଡ୍ୟାମେଜ୍ ବାହାରିଗଲା। ଏଇଟା ଗୁଟେ ଫେର୍ ଠିକ୍ କରବାର୍ ଲାଗି ଫେର୍ ଯିବାର୍ ପଡ଼ବା, 10 ଟଙ୍କା ଦେଇକରି ଫେର୍ ଥେଇ ଦିଅ ନା କେଁ ବୋଲସି। ବେଲେ ଯେନ୍ ସୂତା ଡେକ୍ସି ବଲ ତ, ଏନ୍ତା ଯେତେବେଲେ ଗୁଥଲା, ବୁନଲା ବେଲକେ ସୂତା ଡେକ୍ସି। ପ୍ରାୟ ଏନ୍ତା ସମ୍ବଲପୁରୀରେ ହେଲା, କଟନରେ ହେଲା ନାଇଁ, ଏନ୍ତା ହେଇଥିସି। ସବୁ ହେଇକରି ମତେ ନାଇଁ 2650 ଟଙ୍କା ପଡ଼ଲା ଟୋଟାଲ୍। ବସ୍ ଛୁଆମାନଙ୍କର ଡ୍ରେସ୍, କାଣା କହେବ। ଏକ୍ଚୁଆଲି ମୋର୍ ଅଂଶିକାର ଇ ଯେନ୍ ଡ୍ରେସ୍ ନାଇଁ, ଏଇଟା ଟିକେ ବହୁତ ରେଟ୍ ନେଲା ବଲ, ତାର୍ ହେତେ ଓଜନ ବି ଅଛି, ହେଥିର୍ ଲାଗି। ମୁଇଁ ମୋର୍ ଲାଗି ଚାହିଁଥିଲେ ଘିନିଥିତି, ବାକି କଚ୍ କଚ୍ ହେବି। ହେଥିଲାଗି ନା ଘିନି। ଚାଲନ୍ ଫିର୍ ଭିଡିଓଟାକେ ଇନ ଏଣ୍ଡ କରମି। ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ନୂଆଖାଇ ସପିଂ ତ ଆମର ଆଜି ସରଲା। ଆପଣମାନେ କାଣା କାଣା ସପିଂ କଲେ ନା ଜରୁର ସେ ଦେଖାବେ। କାଣା ଦେଖାବେ, କମେଣ୍ଟରେ କହେବେ ଖାଲି। ବାଏ।